ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ମୁଇଁ ଦୀପା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଦୀପା ହୋମ୍ ଫୁଡ୍ ରେସିପିରେ। ଚାଲୁନ୍ ଆଜି ଦେଖମା ଆମେ ସବଜି ମସଲା କେନ୍ତା କରି ବନଉଛେଁ ଯେ ମୁଇଁ, ଭିଡ଼ିଓ ଦେଖବେ ଆପଣମାନେ, ଆଉ କାଣା କାଣା ଇନଗ୍ରିଡ଼ିଏଣ୍ଟସ୍ ନେଇଛେଁ ଯେ ଭଲସେ ଦେଖବେ। ଆଉ ଏନ୍ତା ଗୁଟେ ଜିନିଷଟେ ମୁଇଁ ପକେଇଛେଁ ଯେନ୍ଟା କି ଆପଣମାନଙ୍କର ମସଲା ବହୁତ ଦିନ ରହେଲେ ବି ଖରାପ ନାଇଁ ହୁଏ। ଦେଖୁନ୍, କେତେ ବଢ଼ିଆ ଇଟା ବାସ୍ନା ହେବା। ଆଉ ବିନା ପିଆଜ ରସୁନରେ ଯେନ୍ ଦିନ ସବଜି ବନାବେ ଆଉ ଏ ମସଲା ପକାବେ, ଦେଖବେ ତାର୍ ଟେଷ୍ଟ ଦୁଇ ଗୁଣା ଅଧିକା ଲାଗ୍ବା। କେନ୍ତା କରି ବନଉଛେଁ ଯେ ମୁଇଁ, ଚାଲୁନ୍ ଦେଖମା। ଦେଖୁନ୍, ଇନ ମୁଇଁ ପହେଲା ଗ୍ୟାସ୍ ଗରମ କରିଦଉଛେଁ, ଆଉ ଇନ ନେଇଯିମି ଏବେ ମୁଇଁ ପହେଲା ଧନିଆ ଟିକେ ଆଉ ଜିରା, ପାନମୁହୁରି, ଗରମ ମସଲା ଆଉ ପୋସ୍ତକ। ଧନିଆ ଆମେ ସବୁବେଲେ ତାର୍ ପରିମାଣ ବେଶୀ ରଖମା, ଆଉ ତାର୍ 1/4 ଭାଗ ଆମେ ଜିରା ନେମା ଆଉ ପାନମୁହୁରି ନେମା। ଦେଖୁନ୍, ଇନ ମୁଇଁ ଯେନ୍ ଗିନାରେ ଧନିଆ ନେଇଛେଁ, ସରି, ଯେନ୍ ଗିନାରେ ଜିରା ନେଇଛେଁ, ସେ ହିସାବରେ ମୁଇଁ ତାର୍ 1.5 ଗିନା ଧନିଆ ନେଇଛେଁ ଇଟା। ଆଉ ଜିରା ଏକଦମ୍ କମ୍ ନେଇଛେଁ, ଦେଖୁନ୍, 3-4 ସ୍ପୁନ୍ ବାଗିର୍ ହେବା। ଆଉ ପାନମୁହୁରି ବି ନେଇଛେଁ। ଏବେ ଦେଖୁନ୍, ଧନିଆକେ ମୁଇଁ ଟିକେ ପହେଲା ଭାଜିଦେଲି ଆଉ ଇଟା କାଢ଼ି ଦଉଛେଁ। ଯେହେତୁ ଧନିଆ ଆମର୍ ଜଲ୍ଦି ହେଇଯାଏସି, ସେଥିର୍ଲାଗି ଅଲଗା ଭାଜିବେ ସବୁବେଲେ, ନାହେଲେ ପୁଡ଼ିଯିବା ସବକର୍ ସାଙ୍ଗେ ଭାଜିବେ ବେଲେ। ତାପରେ ଦେଖୁନ୍, ଇନ ମୁଇଁ ଜିରା ଆଉ ପାନମୁହୁରିକେ ବି ଭାଜି ଦେଇଛେଁ। ପାନମୁହୁରି ପକାବାରଟା ମୋର୍ ସ୍କିପ୍ ହେଇଗଲା। ଦେଖୁନ୍, ଇନ ମୁଇଁ ଦୁଇଟା ପକେଇକିନା ଇଟାକେ ବି ଅଲଗା ଭାଜି ଦଉଛେଁ। ଏବେ ଇଥିରେ ଆମେ ପୋସ୍ତକ ଟିକେ ପକାମା, ଖସଖସ ଯେନ୍ଟା କହେସନ୍। ଇଟା 2-3 ଚାମଚ ବାଗିର୍ ପକାବେ। ଆପଣ ଆପଣଙ୍କର ପରିମାଣ ହିସାବରେ ଟିକେ ଅଧିକା କମ୍ ବେଶୀ ହେଲେ ବି କିଛି ଫରକ ନାଇଁ ପଡ଼େ। ବାକି ଇ ଇନଗ୍ରିଡ଼ିଏଣ୍ଟ ମାନେ ଦେବେ ଯେନ୍ଟା ମୁଇଁ ପକେଇଛେଁ, ଦେଖବେ ଆପଣଙ୍କର ମସଲା ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ବା। ବାହାରୁ କିଣବାର୍ କିଛି ଜରୁରୀ ନାଇଁ ପଡ଼େ। ଆଉ ବାହାରେ ତ ମସଲା ମାନେ କାଣା ମିଶୁଛେ କାଣା ନାଇଁ, ଆମେ ମାନେ ସହଜେ ଜାଣି ନାଇଁ ପାରବାର୍। ହେଥିର୍ଲାଗି ନିଜେ ଏନ୍ତା ବନେଇକିନା କରବାର୍ କଥା ଘରେ। ଦେଖୁନ୍, ମୁଇଁ ପୋସ୍ତ ପକେଇକିନା ଭାଜିକିନା କାଢ଼ିଦେଲି। ଏବେ ଦେଖୁନ୍, ଇନ ମୁଇଁ ଗରମ ମସଲାରେ ନେଇଯାଇଛେଁ ଡାଲଚିନି ଟିକେ, ଷ୍ଟାର ଟିକେ, ଗୋଲମରିଚ 15-20ଟା ବାଗି, ଲବଙ୍ଗ, ଇଲାଇଚି, ଆଉ ଇଟା ତେଜପତର ଟିକେ ପକେଇ ଦଉଛେଁ ଦୁଇ ତିନିଟା ବାଗିର୍। ଇଟାକେ ବି ଭଲ୍ କରି ଭାଜିଦେମା ତାର୍ ସାଙ୍ଗେ ପକେଇକିନା। ଆଉ ଇନ ନେମା ଆମେ ରେଡ୍ ଚିଲି ବି ଚାର୍ ପାଞ୍ଚଟା ବାଗି, ଟିକେ ଅଧିକା ଦେବେ ବେଲେ ବି ଭଲ୍ ଲାଗ୍ବା। ବାକି ଇଟା ମାନେ ସିଓର ପକାବେ ମସଲାରେ। ଦେଖୁନ୍, ଇଟା ସବୁକେ ଭାଜିଦେମା ଏବେ। ଏବେ ଇଥିରେ ମୁଇଁ ବହୁତ ହି ବଢ଼ିଆ ଜିନିଷଟେ ପକାମି, ଯେନ୍ଟା ଆମର୍ ମସଲାକେ ଆହୁରି ଦୁଇ ଗୁଣା ଟେଷ୍ଟ କରବା। ସେଟା ହଉଛି ମେଥିର ଦାନା। ଏକଦମ୍ ଟିକେ ବାଗିର୍ ପକାବେ, ମସଲାର ପରିମାଣ ଦେଖିକିନା ପକାବେ। ଯେହେତୁ ମେଥିଟା ଆମର୍ ଟିକେ ପିତା ଅଂଶ ରହିସି, କଡ଼ବା ଲାଗ୍ସି, ସେଥିର୍ଲାଗି ଟିକେ କମ୍ ପକାବେ। ମୁଇଁ ଇନ ଦେଖୁନ୍ 1 ସ୍ପୁନ୍ ବାଗିର୍ ପକେଇ ଦେଇଛେଁ, ଆଉ ଏଥିରେ ମିଶାମି। ତାପରେ ଏଥିରେ ଆମେ ଆମର୍ ମସଲା ଖରାପ ନାଇଁ ହେବା ବୋଲିକିନା ଏଥିରେ ଆମେ ପକାମା ହଲ୍ଦି ପାଉଡ଼ର ଟିକେ, ଯେନ୍ଟା ହଉଛି ଏଥିର ବହୁତ ହି ଇମ୍ପୋର୍ଟାଣ୍ଟ ଜିନିଷଟେ। ହଲ୍ଦି ପାଉଡ଼ର ପକାବେ ବେଲେ ଆମର୍ ମସଲା ଯେତେ ଦିନ ରହିଲେ ବି ଖରାପ ନାଇଁ ହୁଏ। ଆପଣ ସେଟାକେ ଫ୍ରିଜରେ ଷ୍ଟୋର୍ କରୁନ୍ କି ବାହାରେ ବି ଷ୍ଟୋର୍ କରୁନ୍, ସେଥିରେ ଯେନ୍ ଲୋଡ଼ ଗୁଟେ ହେଇଯାଏସି, ମୁଡ଼ା ମୁଡ଼ା ହେଇଯାଏସି, ସେନ୍ତା ଆଉ ନାଇଁ ହୁଏ। ହେଥିର୍ଲାଗି ହଲ୍ଦି ପାଉଡ଼ର ଟିକେ ସବୁବେଲେ ପକେଇଦେବେ। ଦେଖୁନ୍, ମୁଇଁ ହଲ୍ଦି ପାଉଡ଼ର ଟିକେ ପକେଇକିନା ଏବେ ଏଥିରେ ସବୁ ମସଲାକେ ମିକ୍ସ କରିଦେମା। ଏଟାକେ ଏବେ ଥଣ୍ଡା ହେବାକେ ଦେମା। ଥଣ୍ଡା ହେଇଗଲା ପରେ ଏଟାକେ ଭଲ୍ କରି ଆମେ ପାଉଡ଼ର ବନେଇଦେମା। ଦେଖୁନ୍, ମୁଇଁ ସବୁକେ ଭଲ୍ କରି ମିକ୍ସ କରିଦଉଛେଁ। ଏବେ ଏଟାକେ ଗ୍ରାଇଣ୍ଡର ଜାର୍ରେ ପକେଇକିନା ଭଲ୍ କରି ପାଉଡ଼ର କରିଦେମା। ପକେଇଦେଲି ମୁଇଁ। ଦେଖୁନ୍, ଆପଣମାନେ କେନ୍ତା କରି ବନାସନ୍ ଯେ ମତେ କମେଣ୍ଟରେ କହେବେ। ଦେଖୁନ୍, ଏବେ ପୁରା ବଢ଼ିଆ ପାଉଡ଼ର ହେଇଯାଇଛେ। ଟିକେ ଟିକେ ହଲକା ଗରମ ଥିବାର ସବୁବେଲେ କରବେ, ପୁରା ଥଣ୍ଡା ହେବାକେ ନାଇଁ ଦେବେ, ତାହେଲେ ଯାଇକିନା ଆମର ଏଟା ପୁରା ପାଉଡ଼ର ହେବା, ନାହେଲେ ଟିକେ ଦରଦଡ଼ିଆ ହେଇଯିବା। ଏବେ ଏଟାକେ ଗୁଟେ ମୁଇଁ ଛୋଟ କାଚର ଜାର୍ରେ ଷ୍ଟୋର୍ କରିଦେମି। ଆପଣମାନେ ଏୟାରଟାଇଟ୍ ଡବାରେ ଚାହିଁଲେ ବି କରିପାରବେ। ଦେଖୁନ୍, ବହୁତ ହି ବଢ଼ିଆ ବାସ୍ନା ହେସି ଇ ମସଲା। ଏନ୍ତା କରି ଆପଣମାନେ ବି ବନାବେ ଆଉ ବାହାରୁ କିଣିକିନା ନାଇଁ ୟୁଜ୍ କରବେ। ଦେଖୁନ୍, ମୁଇଁ ଏଟାକେ ଷ୍ଟୋର୍ କରିଦେଲି। ଏବେ ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍, ସେମାନକେ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରବେ, କମେଣ୍ଟ କରବେ, ଆର୍ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଚାଲୁନ୍ ଦେଖାମା ଫେର୍ ଗୁଟେ ନୂଆ ରେସିପିରେ, ସେତେବେଲେ ତକ୍ ଲାଗି ବାଏ ବାଏ।